ଗୁଡ୍ ମର୍ଣ୍ଣିଂ, ସମସ୍ତଙ୍କୁ ଜୁହାର। ମୁଇଁ ସୁମନ୍ତିନୀ ସ୍ୱାଗତ କରୁଛେଁ ଆମର୍ ଚ୍ୟାନେଲ୍ ସୁମନ୍ତିନୀ କୁଜିନ୍‌କେ। ଆପଣମାନେ କେନ୍ତା ଅଛନ୍? ଆମେ ଭଲ୍ ଅଛୁଁ। ଆଶା କରୁଛେଁ ଆପଣମାନେ ଭଲ୍ ଥିବେ ବୋଲିକରି। ଆଉ କେନ୍ତା ଅଛନ୍ ବତାବେ ମତେ, କମେଣ୍ଟ କରବେ। ଆଉ ଆଜି ଗୁଟେ ସିମ୍ପଲ୍ ଭିଡ଼ିଓ ଦେଖମା, ଏଥିରେ କିଛି ଏନ୍ତା ସ୍ପେସିଆଲ୍ ନିନ। ମୁଇଁ ଫୁଲକୁବି ତରକାରୀ ବନେଇଥିନି, ତ ହେଟା ଟିକେ ଆପଣମାନଙ୍କର ସାଙ୍ଗେ ସେୟାର କରିଦେଇଛେଁ। ଆଉ ବେହେରା ଆଜ୍ଞା ଫୋନ୍ କରିଥିଲେ ମାଛ୍ ଆନମି ବୋଲିକରି, ତ ହେ ମାଛ୍‌ର ଭିଡ଼ିଓ ଟିକେ ଦେଖମା ଆମେ। ମାଛ୍‌ର ଭିଡ଼ିଓ ତ ବହୁତ ସାରା, ବହୁତ ଥର ସେୟାର କଲିନ ନା, ଫେର୍ ବି ଟିକେ ଆପଣମାନଙ୍କର ସାଙ୍ଗେ ସେୟାର କରିଦେମି। ତ ଦେଖୁନ୍ ଆପଣମାନେ ଭିଡ଼ିଓ। ଆଉ ଇଟା କିନି ଫ୍ରେଣ୍ଡ ମାନେ, କେତେ 11 ତାରିଖର ଭିଡ଼ିଓ ଏ, ସାବିତ୍ରୀ ବ୍ରତ ଦିନର ପରର ଭିଡ଼ିଓ। ଆଉ ଇଟା କ୍ରିସ୍ ଆସଲା ଉଠିକରି, ତ ମୁଇଁ କଥା ହଉଥିନି ବେଲେ, ଆର୍ କାଣା କାଣା କହୁଥିଲା ବେଲେ ଭଲସେ ନି ଶୁଭୁଥେ, ଆଉ ଟିଭି ବି ଚଲୁଥିଲା। ତ ମୁଇଁ ମ୍ୟୁଟ୍ କରି କରି ଆର୍ ଥରେ ଭଏସ୍ ଓଭର୍ କରି ଦଉଛେଁ ଇଟା। ଆଉ ହେ ଦିନ କିନି ବ୍ରତ ଦିନେ ମତେ 12-1 ବାଜିଗଲା, ଖାଇବାର୍‌କେ ବି ମନ୍ ନି ଲାଗୁଥେ। ଆଉ ଆପଣମାନଙ୍କର ସାଙ୍ଗେ ତ ସେୟାର କରିଛେଁ ସବୁ ଭିଡ଼ିଓରେ। ତ ମୋର୍ ପେଟ୍ ଟିକେ ଗରମ ହେଇଗଲା, ତ ବେହେରା ଆଜ୍ଞା ମତେ ହେନ୍ତା ବୋଲଛନ୍, ଇହାଦେ ପୂଜାପୂଜି ତ ସବୁ ସରଲାନ ହୋ, ଭାତ୍ ଦୁରା ଖେଇଦେଲେ ନି ଚଲେ କେଁ, ଭାତ୍ ଦୁରା ଖେଇ ପକ ବୋଲଛନ୍ ଯେ, ହେନ୍ତା କଥା ନି କହେବ ଉପାସ ବାହାର ଦିନେ ହୋ ବୋଲିକରି କହେନି। ଆଉ ହେ କଥା ଆପଣମାନଙ୍କର ସାଙ୍ଗେ ସେୟାର କରମି ବୋଲୁଥିନି। ତ ହେନ୍ତା ବୋଲସନ୍ ବେହେରା ଆଜ୍ଞା, କେତେ ଉପାସ କରସ, ଦିହି ପାହା ଭଲ୍ ନି ରହେବାର୍ ଆରୁ ନି କରନ ବୋଲୁଥିଲେ ଯେ ନାଇଁ, ହେତ୍କି ସୁନ୍ଦର ଉପାସ ଗୁଟେ କରୁଛେଁ ଆର୍ କାଏଁ ଯେ ଛାଡ଼ମି ହୋ ବୋଲିକରି କହେନି ମୁଇଁ। ତ ହେନ୍ତା ଏ ଫ୍ରେଣ୍ଡ ମାନେ, ହେଟା ଆପଣମାନଙ୍କର ସାଙ୍ଗେ ଟିକେ ସେୟାର କରିଦେସି ବଇନି। ହେଟା କ୍ରିସ୍ ହସୁଥିଲା, ହେଥିର୍ ଲାଗି ଦେଖୁନ୍ କେନ୍ତା ହାଇ ମାରୁଛେ ଆର୍ କାଣା କାଣା ମାନେ କହୁଛେ ହେଟା। ତ ମୁଇଁ ହେଟା ତାର୍ ଭଏସ୍ ବେଲେ ମ୍ୟୁଟ୍ କରିଦେନି, ନି ଶୁଭୁତେଇ ଭଲସେ ବେଲେ। ଆଉ ଉଠିଛେ ନା ସଖାଲୁ ସଖାଲୁ, ହେଥିର୍ ଲାଗି ନା ବେଟା। ବେଲେ ହେନ୍ତା କଥା ଫ୍ରେଣ୍ଡ ମାନେ, ଆଉ ଆପଣମାନେ ଭିଡ଼ିଓକେ ଲାଷ୍ଟ ତକ୍ ଏନ୍ଜୟ କରୁନ୍। ଏଥିରେ ମସ୍ତ ଆଉ ଗୁଟେ ଜିନିଷ୍ ଏଡ୍ କରିଛେଁ ମୁଇଁ, ବେଲେ ରାତିରେ ବନେଇଥିନି ମସରୁମ୍‌ର ତରକାରୀ, ଆଲୁ ଆଉ ମସରୁମ୍‌ର, ତ ହେଟା ଦେଖମା ଆମେ ଡିନର୍‌ରେ, ବେଲେ ହେଟା ଟିକେ ସେୟାର କରିଦେଇଛେଁ। ଆଉ ବହୁତ ଟେଷ୍ଟି ଲାଗୁଥିଲା, ପୁରାପୁରି ମସ୍ତ। ଆପଣମାନେ ବି ଦେଖୁନ୍ ଆଉ ରେସିପି ଟ୍ରାଏ କରବେ ଘେ। ଆଶା କରୁଛେଁ ଭଲ୍ ଲାଗ୍‌ବା ବୋଲି, ବହୁତ ଟେଷ୍ଟି ଲାଗୁଥିଲା। ଆଉ ରୁଟି ବନାବାରଟା ମୁଇଁ ଆପଣମାନଙ୍କୁ ନି ଦେଖେଇନ, କେତେ ଦେଖାମି ରୁଟି ବନାବାରଟା ବୋଲିକରି। ତ ଦେଖୁନ୍ ଇ ଭିଡ଼ିଓକେ ଲାଷ୍ଟ ତକ୍ ଏନ୍ଜୟ କରୁନ୍, ଆଉ ଭଲ୍ ଲାଗ୍‌ବା ବୋଲି ଭାବୁଛେଁ। ଆଉ ଇଟା ଗୁଟେ ଅମୃତମଡ଼ା ଏ, ଆଉ ଇଟା ବାଇଗନ୍ ଅମୃତମଡ଼ାର ଆଜି ବ୍ରେକଫାଷ୍ଟ କରମି, ଅଲଗା କିଛି ନି ଖାଏଁ। ଉପାସ ଥିଲା ଦିନ ହେଭି ବ୍ରେକଫାଷ୍ଟ କାଣା କଲେ ଭଲ୍ ନି ଲାଗେ। ଆର୍ ହେଟା କୁବି ଗୁଟେ ସିଝେଇ ଦେଇଛେଁ, ଆଲୁ କୁବି ବାଇଗନ୍‌ର ତରକାରୀ ବନାମି ସିମ୍ପଲ୍, ଡାଲି ଡୁଲା ନି ବନେନ, ମତେ ଆଜି ଭଲ୍ ନି ଲାଗୁଥେ ଇଟା। ବେଲେ ଉପାସ କରି ସାରଲା ଦିନ, ଆର ଦିନ ଟିକେ ଭଲ୍ ନି ଲାଗେ ନା, ହେଥିର୍ ଲାଗି ଇଟା ତରକାରୀ ବନେଇ ଦଉଛେଁ। ତେଲ୍ ଦେଇ ଦେଇଥିନି କଢ଼େଇରେ, ଜିରା ଟିକେ ପକେଇଦେନା, ଆଉ ପିଆଜ୍ ଟିକେ ଆଉ ମିର୍ଚା ଗୁଟେ ପକେଇ ଦେଇଛେଁ, ହେଟା କାଟିକରି ସିମ୍ପଲ୍ କରି ତରକାରୀ କର୍ମା, ଫୁଲକୁବି ଆଲୁ ବାଇଗନ୍‌ର। ଆଉ ଟମାଟୋ ବି ଦେଇଦେଲିନ, ଦେଖୁନ୍ ଟିକେ ମିଶେଇ ଦେମା, ପୁରା ସାଧା କରି ବନାମା। ଆଉ ଉପାସ ଆର ଦିନ ଟିକେ ସ୍ପାଇସି ବେଶୀ ଏନ୍ତା ହେଭି ଖାନା ଖାଇଲେ ଭଲ୍ ନି ଲାଗେ ନା, ହେଥିର୍ ଲାଗି ଇଟା ସାଧା ସିମ୍ପଲ୍ ତରକାରୀ ବନେଇ ଦଉଛେଁ ନ। ଇଟା ମ୍ୟାଗି ମସଲା ଗୁଟେ ପ୍ୟାକେଟ୍ ଦେଇ ଦଉଛେଁ। ମ୍ୟାଗି ମସଲାର ଫ୍ଲେଭର ଆମକୁ ଦୁହି ଜଣକେ ବହୁତ ପସନ୍ଦ ଲାଗ୍‌ସି, ଆଉ ମୋର୍ କ୍ରିସ୍‌ର ତ ପୁରା ଫେଭରାଇଟ୍ ଏ। ଯେନ୍‌ଥିରେ ମ୍ୟାଗି ମସଲା ଦେଲେ ଯାକିରି ଖାଏସି। ହେଥିର୍ ଲାଗି ହେଟା ମ୍ୟାଗି ମସଲା ମୁଇଁ ପ୍ରାୟ ୟୁଜ୍ କରସି, ଆପଣମାନେ ତ ଦେଖୁଥିବେ। ଆଉ ଏଟା ପାଣି ଟିକେ ଦେଇଦେନା, ଟିକେ ଇ ଟମାଟୋ ବିଲି ବୁଲା ଯିବା ବୋଲିକରି। ଆଉ ତାପରେ ଏଇଟା ବିଲି ଯିବା ବେଲେ ଆମର୍ ସବୁ ଭେଜିଟେବୁଲ୍‌କେ ପକେଇଦେମା। କୁବି ଏଭରଟା ଟିକେ ଭଲ୍ ନି ବାହାରେ ନା, ହେଥିର୍ ମୁଇଁ ଟିକେ ବଏଲ୍ କରିଦେଇଥିନି ହେଟା। ଆଉ ଏଇଟା ବାଇଗନ୍ ଦେଖୁନ୍ ନି ସିଝାବାର୍ ହେନ୍ତା କାଟି ଦେଇଛେଁ। ଏଇଟାକେ ଢାବି ଢାବି କରି 2-3 ମିନିଟ୍ କଷିଦେଲେ ବାଇଗନ୍ ସିଝିଯିବା। ବାଇଗନ୍ ତ ଜଲ୍ଦି ସିଝି ଯାଏସି। ତ ଇଟା ଦେଖୁନ୍, କାଟି କୁଟା କରି ପକେଇଦେଲିନ, ମୁଇଁ ଗୁଟେ ବାଇଗନ୍ ଦେଇଛେଁ। ଆଉ ଇଟାକେ ଢାବି ଢାବି ସିଝେଇ ଦେମା, ଟିକେ ସିଝି ଯିବାର୍ ତକ୍। ତାପରେ ଆମର୍ ଫୁଲକୁବି ଆଲୁ ସବୁ ଲଗେଇଦେଲେ ଆମର୍‌ଟା ରେଡ଼ି ହେଇଯିବା ତରକାରୀ। ସାଧା ସିମ୍ପଲ୍ ଖାଇଲେ ଭଲ୍ ଲାଗ୍‌ସି ଉପାସ ବାହାର ଦିନ, ଉପାସ ବାହାରର ପରର୍ ଦିନେ ବୋଲୁନ୍। ଇଟା ଦେଖୁନ୍, ବାଇଗନ୍ ପୁରା ସିଝି ଗଲାନ, 2-3 ମିନିଟ୍‌ରେ ଭଲ୍ ବାଇଗନ୍ ନା ସିଝି ଯାଏସି। ଆଉ ଇଟା ଦେଖୁନ୍, ଫୁଲକୁବି ଆର୍ ଆଲୁକେ ବି ପକେଇଦେଲିନ ମୁଇଁ, ଆଉ 2-3 ମିନିଟ୍ କଷିଦେମା ଟିକେ। ଏନ୍ତା ଟିକେ କଷିଦେଲେ ଟେଷ୍ଟି ଲାଗ୍‌ସି ତରକାରୀ, ସିମ୍ପଲ୍ ସିମ୍ପଲ୍ ତରକାରୀ ଭଲ୍ ଲାଗ୍‌ସି। ଆଉ ଇଟା ଦେଖୁନ୍, କଷିଦେଲିନ, ଆଉ ଢାବି ଦେମା, 2-3 ମିନିଟ୍ ପରେ ଫେର୍ ଦେଖମା। ଇଟା ଦେଖୁନ୍, କଷି ହେଇଗଲାନ। ତାପରେ ଆମେ ଟିକେ ଭାତରେ ଖାଏମୁ ନା, ଝୋଲ୍ କରମୁ, ଶୁଖା ଭାତ କରିଛେଁ ମୁଇଁ। ଆପଣମାନେ ଚାହିଁଲେ ଏନ୍ତା ବି ଖାଇ ପାରବେ, ବାକି ଟିକେ ଝୋଲ୍ ଝୋଲ୍‌ଟା ଭଲ୍ ଲାଗ୍‌ସି ଭାତ ସାଙ୍ଗେ ସାନି କରି ଖାଇବାର୍ ଲାଗି, ଡାଲି ଡୁଲା ନି ବନାବାର୍ ନା। ତ ଇଟା କଷି ଦଉଛେଁ, ଦେଖୁନ୍ ପୁରା କଷି ହେଇଗଲାନ। ତାପରେ ଆମେ ପାଣି ଦେଇଦେମା ଏଥିରେ। ଆପଣମାନେ ଯେତ୍କି ଝୋଲ୍ ରଖ୍ବେ ସେତ୍କି ପାଣି ଦେଇପାରବେ। ଦେଖୁନ୍, ଇଟା ମୁଇଁ ଏତ୍କି ପାଏନ୍ ଦେଇଛେଁ, ବେଶୀ ପାଏନ୍ ବି ନି ଦେବାର୍, ଅତି ଝୋଲ୍ ବି ନି କରୁଁ। ଅତି ଝୋଲ୍ କଲେ ଆମେ ମସଲା ମୁସଲି ନି ଦେଇନା, ଭଲ୍ ନି ଲାଗେ, ପୋଚୋ କରବା ଟିକେ। ତ ଇଟା ପାଏନ୍ ଦେଇ ଦେଇଛେଁ, ତାପରେ ବସେଇଦେମା ଆମର୍ ତରକାରୀକେ, ଫୁଟିଯିବା, 2-3 ମିନିଟ୍ ଫୁଟିଯିବା ବେଲେ ଆମର୍ ଇ ଆଲୁ ଆଉ ଫୁଲକୁବି, ବାଇଗନ୍କେ ସବୁ ମସଲା ମୁସଲି ଭେଦି ଯିବା ବେଲେ ରେଡ଼ି ହେଇଯିବା। ଇଟା ଏପୁଲ୍ ଗୁଟେ ବାହାର୍ କରିଦେଇଛେଁ, କ୍ରିସ୍ ଖାଏବା ବୋଲିକରି, ଆର୍ ମୁଇଁ ତ ଇଟା ଅମୃତମଣ୍ଡା ଖେଇଦେମି ନ। ଆଉ ଦେଖୁନ୍, ତରକାରୀ ବି କେଡ଼େ ସୁନ୍ଦର ଫୁଟୁଛେ। ଆଉ ହେଇଯିବାନ ଇହାଦେ, ଟିକେ ଝୋଲ୍ ରଖମା ଆମେ। ଜଲ୍ଦି ଝଟପଟ ବନି ଯାଏସି ଏନ୍ତା ବନାଲେ ତରକାରୀ, ଆର୍ କାମ୍ କରବାର୍ ଲାଗି ଭଲ୍ ନି ଲାଗେ ନା, ବେଲେ ମୁଇଁ ହେନ୍ତା କରିଛେଁ ନ ଇଟା ଆଜି। ଦେଖୁନ୍, ଉତରେ ଦେନାନ, ଆର୍ ପାଏନ୍ ଟିକେ ବସେଇଦେମି ମୁଇଁ। ଉଷୁମ୍ ପାଏନ୍ ପିଉଛେଁ, ଥଣ୍ଡା ଟିକେ ରହୁଛେ। ଇଟା ଫେର୍ ମୁଇଁ ଗାଧି ଗୁଧା ଦେନି, ସାମ୍ପୁ ସୁମ୍ପା କରିଦେନି ସଖାଲୁ 2-3 ଦିନ୍ ବେଲେ ଇଟା ଥଣ୍ଡା ହେଇଗଲାନ, ଫେର୍ ଘେ ଖାସି ଟିକେ ଟିକେ ହଉଛେ। ଦେଖୁନ୍, କ୍ରିସ୍କେ ଇଟା ଏପୁଲ୍ କାଟିକରି ଦେଇ ଦେଇଛେଁ, ଆର୍ ମୁଇଁ ଅମୃତମଣ୍ଡା ହେଟା କାଟିଛେଁ ମୋର୍ ଲାଗି। ଆଉ ହଏ ବେଟା, ଆଉ ଇଟା ଅମୃତମଣ୍ଡା ଖଉଛେଁ ମୁଇଁ। ଆଉ କ୍ରିସ୍କେ ହେଟା ପାଏନ୍ ଦେଇଥିନି, ପାଏନ୍ ପିଇଦେଲାନ ଦେଖୁନ୍, ଆର୍ ଏପୁଲ୍ ନି ଖାଏବାର୍, ଏପୁଲ୍କେ ଧରିକିରି ବସିଛେ। ହେନ୍ତା କରସି ନ ମୋର୍ କ୍ରିସ୍, ଆପଣମାନେ ତ ଜାନିଛନ୍। ଆଉ ଠିକ୍ ଅଛେ, ଭିଡିଓ ଦେଖୁନ୍ ଆପଣମାନେ। ଆଉ ଇଟା ବେହେରା ଆଜ୍ଞା ଆଇଲେନ ମାଛ୍ ଆନିକରି, ବାଛି ଦଉଛନ୍ ହେଟା। ଆଉ ବାଛି ବୁଛା ଦେଇକରି ଧୁଇ ଧୁଆ କରି ରେଡ଼ି କରିଦେଲେ ମୁଇଁ ଭଜା ବନେଇଦେମି ନ। ତରକାରୀ ତ ବନେଇଛେଁ ଫୁଲକୁବି ଆଲୁ ବାଇଗନ୍ର, ବେଲେ ମାଛ୍ର ତରକାରୀ ନି ବନଉନ। ଆଉ ଇ ମାଛ୍ ଭଜା ଭଲ୍ ଲାଗ୍ସି। କେଁ ମାଛ୍ ବସନ୍ ଯେ ତାର୍ ନାଁ ମୁଇଁ ତ ଭୁଲି ଯାଇଛେଁ। ଆଜ୍ଞା କହିଥିଲେ, ବାକି ମୁଇଁ ଟିକେ ମାଛ୍ ମାନେ ଚିହ୍ନି ନି ପାରେ ନା ତ। ସେନ୍ନି ବଲସନ୍ ବାଗି ଲାଗୁଛେ, ସେନ୍ନି ମାଛ୍। ଇତାର୍ ଗୋଲ୍ ଗୋଲ୍ ଭଜା ଭଲ୍ ଲାଗ୍ସି। ଇଟା ଦେଖୁନ୍, ଆମେ ଧୁଇ ଧୁଆ କରି ଆନ୍ଲୁନ, ଆଉ ମସଲା ମୁସଲି ସବୁ ସାନି ଦଉଛନ୍। ଆପଣମାନେ ତ ଜାନିଛନ୍, ଆରାରୁଟ୍ ପାଉଡର, ଚାଉଲ୍ ଚୁନା, ହଲ୍ଦି, ରେଡ୍ ଚିଲି ପାଉଡର, ମସଲା ଟିକେ, ବଟା ମସଲା ହଉ କି ଯେନ୍ ମସଲା ହଉ, ମୁଇଁ ଚିକେନ୍ ମସଲା ଟିକେ ଦେଇଥିନି ଆଉ କିଚେନ୍ କିଙ୍ଗ ମସଲା ଟିକେ ଦେଇଥିନି। ଆଉ ଦେଖୁନ୍, ହେଟା ମୁଇଁ ତାୱା ବସେଇକରି ତେଲ୍ ବି ଦେଇଦେଲିନ। ଆଉ ବେହେରା ଆଜ୍ଞା ଦେଇ ଦେଇଛନ୍ ମାଛ୍ ସବୁ, ବେଲେ ସବୁ ମାଛ୍କେ ଆମେ ଭାଜି ଦଉଛୁଁ। ବେଲେ ହେଇଯିବା। ଇଟା ମନେ ମାଛ୍ ଅଛେ ନା, ଦୁଇ ଜଣ ତ ଖାଇ ନି ପାରୁଁ, ଦୁଇ ଦୁଇ ପଟ୍ ଖାଏଲେ ବି ସଫିସିଏଣ୍ଟ ହେ, ତ ହେଇଯାଏସି 2-3 ଦିନ୍ ହେତିର୍ ଲାଗି। ଆଉ କ୍ରିସ୍ ତ କିଛି ବି ନି ଖାଏ, ଆପଣମାନେ ଜାନିଛନ୍। ହେ ଆଲୁ ତରକାରୀର, ହେ ଆଲୁର ଝୋଲ୍ ଆଉ ତରକାରୀର ଝୋଲ୍ ଆଉ ଆଲୁ ଟିକେ ଟିକେ ଖାଏସି ବହୁତ କଷ୍ଟେ, ନାହେଲେ ହ୍ୱାଇଟ୍ ରାଇସ୍ ଖୁଆବ ମା ବୋଲସି। ଦେଖୁନ୍, ଇଟା ମାଛ୍ ହେଟା ବଛା ହଉଛେ ଯେ ଦେଖୁନ୍, ତାର୍ ମୁହଁ ଶୁଖି ଯାଇଛେ, ତାପରେ ଟିକେ ପସନ୍ଦ ନି କରେ। ମା ଇମାନଙ୍କର ଜୀବନ ଥିସି, ମା ନି ଖାଇବାର୍ କଥା ବୋଲସି। ହଏ ବେଟା। ତ ଇଟା ଦେଖୁନ୍, ମାଛ୍ ଭଜା ଆମର୍ ରେଡ଼ି ହେଇଗଲାନ, ପୁରା କ୍ରିସ୍ପି କ୍ରିସ୍ପି ଟେଷ୍ଟି ମାଛ୍ ଭଜା। ତାପରେ ବେହେରା ଆଜ୍ଞାକେ ମୁଇଁ ଖାଇବାର୍ ଲାଗି ଦେଇଦେମି, ତାପରେ ମୁଇଁ ବି ଟିକେ ଖାଏମି। ଆଉ ଇଟା ଦେଖୁନ୍, ଇଟା ସନ୍ଧ୍ୟା ଟାଇମ୍ ଏ, ସନ୍ଧ୍ୟା ହେଇଗଲାନ। ଆଉ ଛତି ଆନିଥିଲେ ବେହେରା ଆଜ୍ଞା ବଟନ୍ ମସରୁମ୍, ତ ଇଟା ମୁଇଁ ବଟନ୍ ମସରୁମ୍ ଧୁଉଥିନି, କ୍ରିସ୍ ସୁଟିଂ କରିଛେ ଇଟା। ତ ଇଟା ତାର୍ ଲାଗି ମ୍ୟାଗି ବନେଇ ଦେଇଥିନି, ମ୍ୟାଗି ବନେଇ ଦିଅ ମା ବଏଲା ଯେ। ଆଉ ତାପରେ ବି ମୋର୍ ପାଖେ ବସିଛେ ହେଟା, ମ୍ୟାଗି ତାର୍ ଥଣ୍ଡା ହେଲେ ଖାଏବୁ ବୋଇନି। ଆଉ ଇଟା ଧୁଇ ଧୁଇ କରି ରଖି ଦଉଛେଁ, ବେଲେ ତିନ୍ ଚାର୍ ଥର୍ ଧୁଇବାର୍ ପଡ଼୍ସି, ଟିକେ ମଇଲା ଥିସି ତ ହେଥିର୍ ଲାଗି ରେତି ରେତି କରି। ତ ଦେଖୁନ୍, ତିନ୍ ଚାର୍ ଥର୍ ଧୁଇଦେନି ଆଉ ତେଲ୍ ଟିକେ ଦେଇକରି ଭାଜି ଦଉଛେଁ। ପହେଲା ଟିକେ ଫ୍ରାଏ କରିଦେଲେ ତେଲ୍ରେ ଭଲ୍ ହେସି, ତାର୍ ବାସ୍ନା ବୁସ୍ନି ଯାଏସି, ଭଲ୍ ଲାଗ୍ସି, ଟେଷ୍ଟି ଲାଗ୍ସି। ବେଲେ ଇଟା ଫ୍ରାଏ କରିଦେମା ଟିକେ ଭଲ୍ କରି। ତାପରେ ଏଥିରେ ଆଲୁ ଗୁଟେ ବି ଆଡ଼୍ କରିଦେମା ଆର୍ ଫ୍ରାଏ କରିଦେମା। ଇଟା ଟିକେ ହେଇଯାଉ, ଏଥିରେ ପାଏନ୍ ବାହାରବା। ତାପରେ ଇହାଦେ ଆଉ ପାଏନ୍ ପୁନା ମରିଗଲା ପରେ ଆଲୁ ଆଡ଼୍ କର୍ମା। ଦେଖୁନ୍, ଇଟା ହଲ୍ଦି ଟିକେ ଦେଇ ଦେଇଛେଁ ମୁଇଁ, କେତେ ପାଏନ୍ ବାହାରଲାନ। ଇ ପାଏନ୍ ମରିଗଲା ପରେ ଇ ଆଲୁକେ ଆଡ଼୍ କରିଦେମା, ତାର୍ ସାଙ୍ଗେ ଭାଜିଦେମା, ଦୁହିଟାକେ ପୁରା ଫ୍ରାଏ କରିଦେମା। ବହୁତ ଟେଷ୍ଟି ଲାଗ୍ସି। ସିମ୍ପଲ୍ କରି ରାନ୍ଧମା, ତେଲ୍ ମସଲା ବି ବେଶୀ ନି ଦଉଁ। ଦେଖୁନ୍, ଛତି ଫ୍ରାଏ ହେଇଗଲାନ, ଲାଲ୍ ଲାଲ୍ ହେଇଗଲାନ। ଇହାଦେ ଆଲୁକେ ପକେଇଦେମା। ଆଲୁକେ ଟିକେ ବଏଲ୍ କରିଦେଇଛେଁ ମୁଇଁ 5 ମିନିଟ୍ ବାଗିର୍, ପୁରା ପୁରି ନି ସିଝେଇ, 5-6 ମିନିଟ୍ ବଏଲ୍ କରିଛେଁ, ହାଫ୍ ମାନେ ଅଧା ସିଝିଛେ, 50-60%। ତ ଇଥି ଭାଜଲା ବେଲେ ସିଝିଯିବା ପୁରା। ଏଇଟା ଚା ବସେଇଦେନିନ, ରାତି ଟାଇମ୍ ଏ, ବେହେରା ଆଜ୍ଞା ଆସିଥିଲେ ନ, ତ ହେଥିର୍ ଲାଗି। ଆଉ ବେଶୀ ଟିକେ ଚା ବନେଇଛେଁ, ବେଲେ କ୍ରିସ୍ ରୁଟି ଆଉ ଚା ଖାଏମି ବଏଲା, ତ ହେଥିର୍ ଲାଗି ଚା ଟିକେ ବେଶୀ ବନେଇ ଦେଇଛେଁ। ଆଉ ଏଇଟା ଦେଖୁନ୍, ଆମର ଆଲୁର ଆଉ ମସରୁମର ଫ୍ରାଏ ବି ହେଲାନ। ଏଇଟା କାଟି ଦେଇଛେଁ ପିଆଜ ବଡ଼ଟା ଗୁଟେ, ଆଉ ହେଟା ଟମାଟୋ ଗୁଟେ କାଟିଛେଁ। ଆଉ ହେଟା କାଢ଼ିଦେଲିନ, ସେ କରେଇରେ ଏକା ତେଲ୍ ଟିକେ ନେଇଯାଇଛେଁ। ଦେଖୁନ୍, ଇଟା କାଢ଼ି ଦେଇଛେଁ ସବୁ। ଆଉ ଜିରା ଟିକେ ପକେଇଦେମା ଇଟା। କ୍ରିସ୍ ଏନ୍ତା ହଲଉଛେ, ଦେଖୁନ୍, ଇଟା ସୁଟ୍ କରୁଛେ ଯେ ଇଗ୍ନୋର କରବେ ଟିକେ ଫ୍ରେଣ୍ଡ ମାନେ, ଛୁଆ ଲୋକ୍ ତ। ଆଉ ଦେଖୁନ୍, ଆମର୍ ଜିରା ଫ୍ରାଏ ହେଇଗଲା ପରେ ପିଆଜ ପକେଇଦେମା, ପିଆଜକେ ଟିକେ ଫ୍ରାଏ କରିଦେମା, ତାପରେ ଟମାଟୋ ପକେଇଦେମା। ହେଟା ତ ଆପଣମାନେ ଜାନିଛନ୍। ଫେର୍ ବି ଟିକେ ଦେଖେଇ ଦଉଛେଁ ମୁଇଁ। ବହୁତ ଟେଷ୍ଟି ଲାଗୁଥିଲା ତରକାରୀ, ପୁରା ମସ୍ତ, ପୁରା ମାଉଥ ୱାଟରିଂ। ଇହାଦେ ମୁଇଁ ଭଏସ ଓଭର କରୁଛେଁ ଯେ ବି ମତେ ଖାଇବାର୍କେ ଇଚ୍ଛା ହଉଛେ। ବାକି ରାତିରେ ସରିଗଲା, ଆମେ ଦୁଇ ଜଣ ହେତ୍କି ତରକାରୀ ସବୁ ଖେଇଦେନୁ। ଏଇଟା ମସଲା ମୁସଲି ସବୁ ବାହାର କରିଦେଇଛେଁ, ଚିକେନ ମସଲା, ମ୍ୟାଗି ମସଲା, ରେଡ୍ ଚିଲି ପାଉଡର, ହଲ୍ଦି, ନୁନ୍ ସବୁ ଅଛେ। ଦେଖମା ଆମେ, ବେଶୀ ବଟା ମସଲା ମୁସଲି ମୁଇଁ କିଛି ଆଡ଼୍ ନି କରେ, ହେନ୍ତା ସାଧା ମସଲାରେ ବନାମା ଆମେ, ବହୁତ ଟେଷ୍ଟି ଲାଗ୍ବା ଦେଖିବେ। ସତେ ଖାଇବାର ମନ କରୁଛି କେଁ? ହଁ ବେଟା। ଗୁଟେ କାମ କର, ଫୋନ କେ କାକେ ଯେ କମ ସେ କମ ଟେଷ୍ଟ ତ ଯିବା ମୁହେ। ହଏ, ହଏ, ହଏ। ହଲ୍ଦି ଟିକେ ଦେଇଦେନା ନ, ଦେଖୁନ୍ ଫ୍ରେଣ୍ଡ ମାନେ। ତାପରେ ଟମାଟୋ ଟିକେ ପକେଇଦେନା, ଗୁଟେ ଟମାଟୋ, ବଡ଼ ଟମାଟୋ ଗୁଟେ କାଟିଥିନି, ପକେଇଦେନା ଆମେ। ଆଉ ନୁନ୍ ଟିକେ ପକେଇଦେମା, ବିଲି ଯିବା ସବୁ ଟମାଟୋ ଆଉ ସବୁ ମିଶି ଯିବା ବୋଲି କରି। ମସରୁମ ବେଟା, ମସରୁମ ଯେନ୍ କାଲି ବନେଇଥିନା, ହେତାର। ମ୍ୟାଗି ମସଲା ମତେ ଖାଇବା ମନ ଲାଗୁଛେ। ଖାଏବୁ, ଖାଏବୁ। ମ୍ୟାଗି ମସଲା ହେଟା ଗୁଟେ ପ୍ୟାକେଟ୍ ପକେଇଦେନି ଦେଖୁନ୍। ଆଉ ଇହାଦେ ଇଟା ରେଡ୍ ଚିଲି ପାଉଡର, ଇଟା କାଶ୍ମୀରୀ ଏ, ତିଖା ବାଲା ନିସେ। ଆଉ ଇଟା ଚିକେନ ମସଲା ଟିକେ ପକେଇଦେନି। ଟେଷ୍ଟି ଲାଗ୍ସି, ବହୁତ ଟେଷ୍ଟି। ଆର୍ କିଛି ମସଲା ଆଡ଼୍ ନି କରୁ, ହେତ୍କି ମସଲାରେ ଆମର ରେଡି ହେଇଯିବା। ନାଇଁ ବେଟା, ତ ତରକାରୀ ରେଡି ହେଇଯିବା ଦେଖୁନ୍। ଆଉ ଦେଖୁନ୍, ଆମର୍ ମସଲା ବି କଷି ହେଇଗଲାନ, କେତେ ଟେଷ୍ଟି ଦିଶୁଛେ। ତାପରେ ଆମର୍ ଆଲୁ ଆଉ ମସରୁମକେ ପକେଇଦେମା, ଆଉ ଇଥିରେ 2-3 ମିନିଟ୍ କଷମା ଏଟାକେ, 3 ମିନିଟ୍ ଯେ କଷମା ଢାବି ଢାବି କରି। ହଁ ବେଟା, ତ ଇଟା ଦେଖୁନ୍ ରେଡି ହେଇଗଲା। କଷା କଷୁଛେଁ ମୁଇଁ, ଆଉ ଟିକେ କଷିଦେମା। ଏଦେ ଦେଖୁନ୍, ସୁଖା ସୁଖା ହେଇଗଲାନ ପୁରା କଷି। ତାପରେ ଆପଣମାନେ ଚାହିଁଲେ ଏନ୍ତା ବି ଖେଇ ପାରବେ, ବାକି ମୁଇଁ ଟିକେ ଝୋଲ୍ କରମି, ରୁଟିରେ ଖାଏମୁ ନା। ମତେ ସୁଖାଟା ବି ଭଲ୍ ଲାଗ୍ସି, ବାକି ବେହେରାକେ ଟିକେ ଝୋଲ୍ ଭଲ୍ ଲାଗ୍ସି। ତ ଇଟା ଦେଖୁନ୍, ଏତ୍କି ପାଏନ୍ ଦେଇଦେନି, ବେଶୀ ପାଏନ୍ ବି ନି ଦଉଁ। ଆଉ ଗୁଟେ କିନି ଫ୍ରେଣ୍ଡ ମାନେ, ଇଥିରେ ଆଡ଼୍ କର୍ମା ଗୁଟେ ଜିନିଷ୍ଟେ। ଦେଖୁନ୍ କାଣା ଯେ, କ୍ଷୀରର ସର ଟିକେ ଆଡ଼୍ କର୍ମା। ଆର୍ ଦେଖୁନ୍, ସର ଟିକେ ଆଡ଼୍ କର୍ମା, 2-3 ଚାମଚ କ୍ଷୀର ବି ଆଡ଼୍ କର୍ମା, ବହୁତ ଟେଷ୍ଟି ଲାଗ୍ସି। ବେଲେ ଆମେ ସିମ୍ପଲ୍ ବନଉଛୁଁ ନା, ଇଟା ଟିକେ ଆଡ଼୍ କଲେ ଭଲ୍ ଲାଗ୍ସି, ତାର୍ ଟେଷ୍ଟ ପୁରା ଚେଞ୍ଜ ହେଇଯାଏସି। ତ ଦେଖୁନ୍, ଇଟା ହେଇଗଲା ପାସ୍ ପାସ୍ ଆମେ ଆଡ଼୍ କର୍ମା ହେଟା, ଉତରାଲା ପାସ୍ ପାସ୍ ମୁଇଁ ସର୍ ଆଡ଼୍ କରିଦେଇଛେଁ, ଆଉ 2-3 ଚାମଚ କ୍ଷୀର ବି ଆଡ଼୍ କରିଦେଇଛେଁ। ଆଉ ମସ୍ତ, ଆଉ ଟିକେ ଲଟପଟା ହେବା ଦେଖିବେ, ବେଶୀ ଝୋଲ୍ ବି ନି ରଖୁଁ ଇଟାକେ ଆମେ, ବଢ଼ିଆ ଲାଗ୍ବା, ଟେଷ୍ଟି ଲାଗ୍ବା। ତ ଦେଖୁନ୍, ଇଟା ସର୍ ବି 2-3 ଚାମଚ, ଇ ଗୁରସ୍ ବି 2-3 ଚାମଚ ପକେଇଦେନା। ଗୁରସ୍? ମୋର୍ ଗୁରସ୍ କେ ପକାଲ। ହଏ ବେଟା, କେଁ ହେଲା ଗୋ? କିଛି ନାଇଁ। ହଁ, ତାପରେ ଇଟା ଦେଖୁନ୍, ଆମର୍ ତରକାରୀ ଇହାଦେ ରେଡି ହେଇଯିବାନ। ଫୁଟୁଛେ କେତେ ସୁନ୍ଦର, ଇଟା ହେଇଗଲାନ। ଦିଶବାର ଯେ ଖାଲି ତରକାରୀ ଦିଶୁଛେ। ହଁ, ମିଲ୍କ ନି ଦିଶେ ବେଟା, ଏଥିରେ ମିଶି ଯାଏସି କିନି। ତ ଇଟା ଦେଖୁନ୍, ଆମର୍ ତରକାରୀ ରେଡି ହେଇଗଲାନ ଫ୍ରେଣ୍ଡ ମାନେ, କେତେ ସୁନ୍ଦର, ରେଡି ହେଇଛେ। କେତେ ସୁନ୍ଦର ଦିଶୁଛେ। ଆଉ ଦେଖୁନ୍, କେତେ ରଖିଦେଲା ପରେ 2-3 ମିନିଟ୍, ଇଟା ଦେଖୁନ୍ କେତେ ସୁନ୍ଦର ପୁରା ଲଟପଟା ଟାଇପର ହେଇଛେ। କାଣା ଭାଗିଗଲା କେନା? ଜହ ଗ୍ରେଭି ବି ନିନ, କେତେ ସୁନ୍ଦର ହେଇଛେ ଦେଖୁନ୍। ଆଉ ଏଟା ମୁଇଁ ଅଟା ଚିଟକି କରି ଗୁଲା ବନେଇ ଦେଇଛେଁ, ରୁଟି ବନାମା ଆମେ। ଆଉ ମୁଇଁ ରୁଟି ବନାବାରଟା ସେୟାର ନି କରବାର୍ ନ ଫ୍ରେଣ୍ଡ ମାନେ। ଆମର୍ ଡିନର କମ୍ପ୍ଲିଟ ହେଇଗଲା। ଆଉ ପିକ୍ ଦେଇ ଦେଇଛେଁ ଇଟା ଦୁଇଟା। ଆଉ ଭିଡିଓ କେନ୍ତା ଲାଗଲା ବତାବେ ମତେ, କମେଣ୍ଟ କରବେ। ଆଶା କରୁଛେଁ ଭଲ୍ ଲାଗିଥିବା ବୋଲି। ଭଲ୍ ଲାଗଲା ବେଲେ ଲାଇକ୍ କରିଦେବେ, ସେୟାର କରିଦେବେ, କମେଣ୍ଟ କରିଦେବେ। ଆଉ ଚ୍ୟାନେଲରେ ଯେନ୍ ମାନେ ନୂଆ ଅଛନ୍ ସବସ୍କ୍ରାଇବ୍ କରିଦେବେ ଆଉ ବେଲ୍ ଆଇକନ୍ ଦବେଇ ଦେବେ। ଆଉ ଯେତେ ବି ମୋର୍ ଫ୍ୟାମିଲିର ମେମ୍ବର, ପୁରୁଣା ମେମ୍ବର ମାନଙ୍କୁ ବହୁତ ସାରା ଧନ୍ୟବାଦ ହେ, thank you so much. ଆଉ ଇ ଭିଡିଓକେ ଫାଷ୍ଟରୁ ଲାଷ୍ଟ ତକ୍ ଦେଖିଲେ, ହେଥିଲାଗି ବି ବହୁତ ସାରା ଧନ୍ୟବାଦ। ଆଉ ଫେର୍ ଗୁଟେ ନୂଆ ବ୍ଲଗରେ ଦେଖା ହେମା, ହେତ୍କି ବେଲେ ତକ୍ ବାଏ ବାଏ।